ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍, ଯେନ୍ଟା କି 22 ମିନିଟ୍ ହେଇଯାଇଛେ, ଆର୍ କାଁ କରମି, 23 ମିନିଟ୍ ବି ହେବାର ଉପରେ ଥିଲା। ବାକି ଫିର୍ ବି ଛୋଟିଆ ଭ୍ଲଗ୍ଟେ ମୁଇଁ କହେମି, କାରଣ ବହୁତ ବଡ଼ ଭିଡ଼ିଓ ବୋଲିକରି କହେମି ବୋଲେ ଆପଣମାନେ ତ ଦେଖିବେ ବି ନାଇଁ ଲାଷ୍ଟ ପତେ। ହେଥିର୍ ଲାଗି କିନି ମୁଇଁ ଛୋଟିଆ ଭ୍ଲଗ୍ ଭିଡ଼ିଓଟେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ ବୋଲିକରି କହୁଛେଁ। ଆଜି କିନି ଜଣେ ମତେ କମେଣ୍ଟ କରିଥିଲେ, ରୋଜି ବାରିକ। ଆଜି ତାଙ୍କର ବାର୍ଥଡେ, ମାନେ 3 ତାରିଖ ନେ ବାର୍ଥଡେ ଥିଲା, ଲେକିନ୍ ମୁଇଁ 3 ତାରିଖ ଭିଡ଼ିଓ ପୋଷ୍ଟ ନାଇଁ କନି, ସେଥିର୍ ଲାଗି ଗୁଟେ ଦିନ ପରେ ଯାଇକରି ମୁଇଁ ପୋଷ୍ଟ କରୁଛେଁ। ତ ସେଥିର୍ ଲାଗି ମୁଇଁ କହୁଛେଁ, ହ୍ୟାପି ବାର୍ଥଡେ ରୋଜି। ଆରୁ ଭଗବାନ ପାଖେ ଏତ୍କି ପ୍ରାର୍ଥନା କରମି, ସବୁବେଲେ ଖୁସ୍ ରହ, ଭଲସେ ରହ। କାରଣ ମୁଇଁ 3 ତାରିଖ ପୋଷ୍ଟ ନାଇଁ କରି ପାରିଥିନି ଭିଡ଼ିଓଟା, ହେଥିର୍ ଲାଗି କିନି ମୁଇଁ ଆଜି 4 ତାରିଖ ଦିନ ତମକେ ୱିଶ୍ କରି ଦଉଛେଁ। ତ ମୁଇଁ ଇଟା କିନି କାଣା କାରନାମା କରୁଛେଁ ଜାନୁଛ? ଇଟା କିନି ମୁଇଁ ଚୁନ୍ ଘସ୍ମି ଆଜ୍ ରନ୍ଧା ଘରକେ, ଯେନ୍ଟା କି ଆପଣମାନେ ତ ଥମ୍ବନେଲ୍ରେ ଦେଖି ସାରିଥିବେ ନା, ହେ କିନି? ତ ଚାଲନ୍ ଫେର୍ ଯିମା ରନ୍ଧା ଘରକେ ଆର୍ ଘସା ଘସି କର୍ମା ଚୁନ୍। ତ ଇଟା କିନି ଏକ୍ଚୁଆଲି ମୁଇଁ ନାଇଁ ବି ଘସ୍ତି, ମତେ ଜଣେ କହୁଥିଲେ, "ଦିଦି, ତମର୍ ଦେହ ତ ଏତ୍କି ଖରାପ୍ ଅଛେ, ତମେ କାମ୍ ନି କର ନା ଗୋ, ଥେଇ ଦିଅ, ହେତ୍କି ଥେଇ ଦିଅ" ବୋଲିକରି। ତ ଥେଇ ଦିଅ ତ ମୁଇଁ ବି ବୋଲୁଥିନି, ଲେକିନ୍ କାଁ କରବ, ଚୁନ୍ ଟିକେ ଅଛେ, ଖରାପ୍ ହେଇଯିବା। ଫିର୍ ବାକେଟ୍ ବି ଆମର୍ ରହିଯାଇଛେ, ସେଠି ଆମେ ପାଏନ୍ ଛିନି ନାଇଁ ପାରୁଛୁଁ। ତ ମୁଇଁ ଭାବଲି, ଚାଲ ଆଜ୍ ଘସି ପକାସି ରନ୍ଧା ଘରକେ ବେନି। ତ ଯେତେ ଦୂର୍ ହେବା ଘସ୍ମି, ଯେତେ ଦୂର୍ ନାଇଁ ହେବା, ନାଇଁ ପାରଲାଟା ଆର୍ କାଁ ଉଚଲାମି କାଁ କହ? ନାଇଁ ପାରଲାଟା ତ ଥେଇ ଦିଅ ବଲମି, ଆର୍ କାଁ କରମି ତାଲି। ତ ପହେଲା କିନି ସବୁ ଡବା ପତରକେ ଖସରା ଖୁସରି କଲି, ଆର୍ ଖୁରିଗିନା ମନକେ ସବୁକେ ଖସରାନି, ମଜା ଘସା ନି କରବାର୍ ତାଲି ଆଜ୍ ବଲ ତ ଉଠିକରି ପହେଲା କାମ୍ ଇଟା ଏକା କରୁଛେଁ। ମୁଇଁ ପୁରା ଯେବେ ବି କିନି କାମ୍ ଦେଖବ ଖୋବଟେ ଥିବା ବେଲେ କିନି, ମାନେ ଏନ୍ତା ଲାଗ୍ବା ଯେ କିନି ବୁଆ ଗୋ, ମୁଇଁ ଆଜ୍ କାମ୍ ନାଇଁ କରିପାରେ, ଆଜ୍ ବସ୍ ଶୁଇମି ବାଗି ଲାଗ୍ବା ଜିନିଷ କିନି। ଆଜ୍ ଯେନ୍ କାମ୍ ନାଇଁ ଥିବା ସେଦିନ ଇ ଟୁଣ୍ ତ ନାଇଁ ବନ୍ଦ ହୁଏ ଯେତେବେଲେ ବି ଚାଲବାଟା। ତ ମତେ ଜଣେ କହୁଥିଲେ ଯେ ଦୁନିଆତି ତୁଇ ଏକା ଗୁଟେ ଖାଉଥିସୁ ଆର୍ ବାକି ଲୋକ୍ ତ ଖାଲି ଦେଖୁଥିସନ୍, ଆର୍ କେନ୍ ଆର୍ ଖେସି ତାଲକା ବୋଲିକରି। ତ ହେଟା ହେନ୍ତା କଥା ନାଇଁ ସେ, ମୁଇଁ ବସ୍ ମଜାକରେ କହିଥିଲି। ଦୁନିଆରେ ସମସ୍ତେ ଖାଏସନ୍, ଆର୍ ବି ଭଲ୍ ଭଲ୍ ଜିନିଷ୍ ଖାଏସନ୍, ଖାଲି ଆମେ ଖାଏସୁଁ ବୋଲିକରି ନାଇଁ କହେବାର୍। ତ ହେଟା ଅଲଗା କଥା, ମୁଇଁ ଯାହା ମିଲଲେ ଟୁଣେ ଝପେଇ ଦଉଥିସି ଆରୁ। ତ ପହେଲା କିନି ମାର୍ବଲ ଖରାପ୍ ହେଇଯିବା ବୋଲିକରି କିନି ହେନ, ଖରାପ୍ ବେଲେ କାଣା ଆରୁ ସେ ଚୁନ୍ ବହୁତ୍ ଇଟା ହେଇଯିବା, ଅବସ୍ଥା ହେଇଯିବା ବୋଲିକରି କିନି ସେନ ମୁଇଁ ବସ୍ତା ଗୁଟେ ଦେନି। ତାପରେ ଘସବାରଟା ମୁଇଁ ଆରମ୍ଭ କରିଦେଲି। ତ ଚାଲ ଫିର୍ ଫଟାଫଟ ଘସି ଦେମା। ଆର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ଗୁଟେ ଲାଇକ୍ ଜରୁର କରବେ, ଚ୍ୟାନେଲ୍ କେ ସବସ୍କ୍ରାଇବ୍ ବି କରିଦେବେ, ପ୍ୟାରା ସା କ୍ୟୁଟ୍ ସା ଗୁଟେ କମେଣ୍ଟ କରବେ। ବହୁତ ଦିନ ପରେ ଆଜ୍ ଯାଇକରି ମୁଇଁ ଫ୍ରି ହେଇକରି କଥା ହେଇ ପାରୁଛେଁ। ତ ଟିକେ ଟିକେ ଆବାଜ ମୋର୍ ଖୁଲ୍ଲା ନା, ଆର୍ କାଁ କରବ କହ? ମେଟୁ ବାଗି ଟେଁ ଟେଁ କରୁଛେଁ ମୁଇଁ। ସେ କୋଇଲି ବାଗି ଆର୍ ଆବାଜ ନି ବାହାରିବା ନା, ହେଟା ବି ମୁଇଁ ଜାନିଛେଁ। ମୋର୍ ଆବାଜ କୋଇଲି ବାଗି ତ ହେତ୍କି ମିଠା ତ ଲାଗେ ନାଇଁ, ଫେର୍ ବି ମୁଇଁ ନିଜକେ ନିଜ୍ ହେନ୍ତା ଫିଲ୍ କରି ପକାସି। ଫିଲ୍ କରବାଥି କାଣା ଅଛେ? ପଇସା ଥୋଡ଼ି ଲାଗ୍ସି। ପଇସା ଯଦି ଲାଗୁଥିତା ବେଲେ ମୁଇଁ ଫିଲ୍ ବି ନାଇଁ କରତି, ମୁଇଁ କୁକୁରା ବାଗି ବି ରଡୁଛେଁ ବୋଲତି। ହେ ମୋର୍ କଥା କାଁ ଅଲଗା କଥା, ଛାଡ଼ ସେ କଥା। ତ ଚୁନ୍ ମୁଇଁ ଫଟାଫଟ ପୁରା ଘସି ଦେମି ସବୁ ଆଡ଼କେ, ମାନେ ଯେତେ ଦୂର୍ ଚୁନ୍ ପୁରବା ବଲ ତ। ଆର୍ ଆସ୍ଲା ପରେ ଦେବ୍ ଆନବେ ଆର୍ ଗୁଟେ ଘସା ଘସି କରବେ ନା, ଥେଇ ଦିଅ। ଇଥରର୍ ଇ ଯେନ୍ ଚୁନ୍ ନାଇଁ ଅଛେ କେଁ, ଇଟା କିନି ଘସଲା ବେଲେ ତ ଠିକ୍ ଅଛେ, ହ୍ୱାଇଟ୍ ତ ଦିଶୁଛେ, ବାକି କାଁ କାଜି ଯେ କପଡ଼ା ଲତାରେ ଲାଗୁଛେ ମୁଇଁ ବୁଝି ନାଇଁ ପାରବାର୍। ଆରୁ ଗଲା ଥରଟା ଯେନ୍ ଆନିଥିଲି କିନି, ସେ 5 କେଜିଆ ପ୍ୟାକେଟ୍ ଯେନ୍ ଆନିଥିଲି, କପଡ଼ା ଲତାରେ ବିଲକୁଲ ନାଇଁ ଲାଗୁଥେ, ହାତେ ଘସଲେ ବି ନାଇଁ ଯାଉଥେ। ଲେକିନ୍ ଇଥରଟା କିନି ଯେନ୍ତା ଜାଣା କର ସେଟା ଯାଉଛେ ଏଖା ଯାଉଛେ, ଜାନୁଛ କିନି? ହାତେ ଘସି ହେଇଯାଉଛେ, ଡ୍ରେସ୍ରେ ଲାଗୁଛେ, ମାନେ ଯେନିକେ ହାତ୍ ମାରବ ସେନିକେ ହି ଚୁନ୍ ଘସି ହେଇ ଆସୁଛେ ହାତେ ନା। ତ ମତେ ଟିକେ ଇଥର ଚୁନ୍ ଭଲ୍ ନାଇଁ ଲାଗଲା, ଲେକିନ୍ ଫେର୍ ବି ମୁଇଁ ପର୍ଚିକେ କାଣା କରମି, 5 କେଜିଆ ଚୁନ୍ ପ୍ୟାକେଟ୍ ଦୁଇଟା ଆନ ବଲମି ଆର୍ ଘସି ଦିଅ ବଲମି। କେବକେ ଆସବେ ସେ ଲୋକ୍ ଯେ ବି ମୁଇଁ ନି ଜାନେ ସେ କଥା, ଆର୍ ମତେ ନି ବି ପଚାର ରେ ବୁଆ ସେ ଲୋକର୍ କଥା, ସେ ଲୋକ୍ ହି ଜାନବେ। ଆର୍ ଗଲା ବେଲେ ଖେଦଲେ ଯଉ ନାଇଁ ଥିଲେ, ଆର୍ ଆସ୍ଲା ବେଲେ ଆସ ବୋଲିକରି କହେଲେ ବି ଆସୁଛନ୍ ନାଇଁ, କାଁ କରି ପାରମା କହ ଆରୁ? ତ ମୁଇଁ ଜାନିଛେଁ ସବୁ ଜିନିଷଟା କରି ସାରିଥିବା ନା, ମୁଇଁ ପଛକେ ଖାଲି ଯିମି ଭୁଜି ଖାଇ ବୋଲଥିବେ, ମତେ ଯାହା ଲାଗୁଛେ। ତ ସେମାନେ ଯେତେ ଜଲ୍ଦି ଆସବେ ହେତେ ଜଲ୍ଦି ଆମେ ସପିଂ ପତର୍ ବି କର୍ମା, ହେ କି ନାଇଁ? ମୁଇଁ କିଛି ବି ନାଇଁ ଘିନବାର୍ ଦେଖୁଛ ତ, ନାଇଁ ହେଲେ କି 17 ଥର୍, ସାତ ନାଇଁ ସେ 17 ଥର୍ ମୁଇଁ ଯାଏତି ଦୁକାନକେ ଆର୍ 18 ଥର୍ ଫିରି ସାରତି ନା। ଆଜ୍ ଫେନ୍ସି ଷ୍ଟୋର୍ ଗନି, ଆଜ୍ ଇନକେ ଗନି, ଆଜ୍ ହେଟା କନି, ଆଜ୍ ଇଟା କନି, ଖାଲି ବସ୍ ଘରର୍ କାମ୍ କରି କରି ଅଥା ହେଇଯାଉଛେଁ ଜାନୁଛ। ଆର୍ ମତେ ମନା ବି କରୁଥିଲେ, ଦିଦି ଆର୍ କାମ୍ କୁମା ନାଇଁ କର ନା ଗୋ ବୋଲିକରି। ତ କାଁ କରବ, କିଛି ପାଏବାର୍ ଲାଗି होना तो पड़ता है। ହେଥିର୍ ଲାଗି ହେଲ୍ଥର ଚିନ୍ତା ନାଇଁ କରିକିନା ଘର୍ ଟିକେ ଭଲ୍ ଦିଶବା ବୋଲିକରି ମୁଇଁ ଘରର୍ କାମ୍ କରୁଛେଁ। ତ ଏକ୍ଚୁଆଲି ଆମେ ଜୀବନରେ କିନି ଯାହା ବି ଆମେ ଚାହେଁସୁଁ, ସେ ସବୁ ଜିନିଷ୍ କିନି କିଛି ନା କିଛି ମୂଲ୍ୟ ନାଇଁ ଦେଲେ କିନି ସେ ଜିନିଷଟା ଆମକେ ନାଇଁ ମିଲେ। ଆରୁ ମତେ ବି ହେନ୍ତା ଲାଗ୍ସି ବଲ ତ, କାରଣ ଦେବ୍କେ ଗୁଟେ ଲୋକେ ବାଛବାରେ କିନି ବହୁତ ମୂଲ୍ୟ ଚୁକେଇଛେ ମୁଇଁ ବାଗି ଲାଗ୍ସି, ଆରୁ ସବୁ ଜିନିଷ୍ରେ ମୁଇଁ ମୂଲ୍ୟ ଚୁକେଇଛେ ବାଗି ଲାଗ୍ସି। ତ ଏନ୍ତା ଗୁଟେ ଟାଇମ୍, ଏଜ୍ ଗୁଟେ ଏନ୍ତା ଟାଇମ୍ ଯେ କିନି ମାନେ ମୁଇଁ ସେ ଜିନିଷଟା ମୁଇଁ ଆପଣମାନଙ୍କର୍ ନିକେ କହି ବି ନାଇଁ ପାରେ, କାରଣ ସମସ୍ତେ ନାଇଁ ବୁଝନ୍। ତ ହେଥିର୍ଲାଗି ମୁଇଁ କିଛି କଥା ନାଇଁ କହେବାର୍। କହେବାଟା ହିଁ ବେଟର୍ ଭାବସିଁ ଏବେ। ଆରୁ ଯେନ୍ ଜିନିଷଟା ଯଦି କହେଲା ପରେ ଫେର୍ ମନ୍କେ କଷ୍ଟ ହେଲା ବା ଇ କଥା ଯଦି କିଏ ସାମ୍ନା ବାଲା କହିଦେବା ବେଲେ କିନି ନିଜକେ ବି ଇଟା ଲାଗ୍ସି। ତ ଆମର୍ ବାବୁ କିନି କାଁ ବୋଲଛନ୍, ଏନ୍ତା କଲେ ଘସନ୍ କାନା, ମୁଇଁ ଘସି ଦଉଛେଁ ବୋଲଥିଲେ। ତାପରେ କିନି ଗୁଟେ ବ୍ରସ୍ ଦେଲେ ଆର୍ କିନି ପଲାଲେ, ଘସି ନାଇଁ ହୁଏ, ମୁଇଁ ନି ଜାନେ ନା ବେଲେ। ଆର୍ ଜାନିଛ ତାକର୍ ଘସା ତ ସିରମେଣ୍ଟ ଘର୍ ଯେ ଇଟା ଘସଲା ମାନେ ଘସି ଆନବ ଯେ ହେଇଯିବା କେଁ କହ? ଆମର୍ ତ ମାଏଟ୍ ଘର୍ ଏ, ଟିକେ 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 କରି ଘସବାକେ ପଡୁଛେ ନି କେଁ? ତ ତାରପରେ କିନି ମୁଇଁ ଘସବାର୍ ଷ୍ଟାର୍ଟ କରିଦେନି। ତ ମତେ କିନି ବହୁତ ସାରା ଏନ୍ତା କମେଣ୍ଟ ଆଏସି, ଯେନ୍ଟା କି ମୁଇଁ ସବକର୍ ରିପ୍ଲାଏ ଦେବାର୍ ଲାଗି ଚାହେଁସି, ବାକି ଭିଡ଼ିଓରେ ବହୁତ ସାରା ଲୋକର୍ ରିପ୍ଲାଏ ଆକ୍ଚୁଆଲି ଦେଇଦେସି। ସବକର୍ କମେଣ୍ଟ ପଢ଼୍ସି କିନି ମୁଇଁ, ହେଥିର୍ ଲାଗି ସବକର୍ ପ୍ରାୟ ମୁଇଁ ଭିଡ଼ିଓରେ କିନି ମୁଇଁ ଏନ୍ତା ହି ମାନେ ଭିଡ଼ିଓରେ ହି ରିପ୍ଲାଏ କରିଦେସି। ସମସ୍ତେ ଭିଡ଼ିଓକେ ଦେଖସନ୍ ବେଲେ ତ ନି କେଁ? ତ ଆପଣମାନଙ୍କର କ୍ୟୁଟ୍ କ୍ୟୁଟ୍ ନେମ୍ ମାନେ ଏଥର ମତେ କମେଣ୍ଟ କରବ। ତ କାହାର କାହାର ନା ସେମ୍ ଆସ୍ବା ଯେ ଦେଖମା ଘେ, ସବକର୍ ନେମ୍ କମେଣ୍ଟ କରବ। ମୋର୍ ନା ତ କିଏ ବି ନାଇଁ ଜାନନ୍, ମାନେ ମୋର୍ ଭିଡ଼ିଓ, ମୋର୍ ଚ୍ୟାନେଲ୍ରେ ଅଛେ ପ୍ରିୟା ବୋଲିକରି, ମତେ ଡାକସନ୍ ଝିଲି ବୋଲିକରି, ମୋର୍ ଜାତକରେ ଅଛେ ଅଲଗା ନା। ହେ ଭଗବାନ, ଏତ୍କି ଗୁରା ନା। ଆର୍ ମୋର୍ ଯେନ୍ ସୁନ୍ଦରା ଗୁଟେ ମତେ ନାଁ ଦେଇଥିଲେ ଜାନୁ, ମାଗୋ ଜାନୁ ପରେ ହେ, ଆର୍ ଏବେ ଫେର୍ ଧନ। ମା, ଏନ୍ତା କଥା ମାନେ ଶୁନି ଶୁନି ଗୁଟେ କାଣା କହେବ ଆରୁ। ତ ତାପରେ କିନି ମୁଇଁ ବାହାରକେ ଟିକେ ଆସି ପକେଇଥିଲି, ଆରୁ ଲାଇଟ୍ ପଲେଇ ଗଲା କିନି, ହେଥିର୍ ଲାଗି ଚୁନ୍ କିନି ପୁରା ମାନେ ହାତ୍ ପୁରା ଇଟା ଧୋବ୍ ହେଇଯାଉଛେ। ଦେଖୁଛ, ପୁରା ଏନ୍ତା ଗୁରା ଥିଲେ କେନ୍ତା ହେତା ବୋଲିଥିନି। ତାପରେ ଆସ୍ଲା ଲାଇଟ୍, ଆରୁ ଲାଇଟ୍ ଆସ୍ଲା ପରେ କିନି ଫେର୍ ଥରେ ମୁଇଁ ମୋର୍ କାମଟା ଆରମ୍ଭ କରିଦେନି। ଲାଇଟ୍ ଗଲେ ବି ଉଙ୍କିଆ ଦିଶସି ବଲ ତ, ହେନ୍ତା ନାଇଁ ସେ ଅନ୍ଧାର ଦିଶସି ବୋଲିକରି ମୁଇଁ ଯେତେ ହେଇପାରଲା ସେତେ ଫେର୍ ଘସି ବି ତ ଦେନି ନା। ତ ତାପରେ କିନି ତଲକେ ଟିକେ ଘସି ଦଉଛେଁ, ଆର୍ ଯେତେ ଦୂର୍ ଖେଟି ହଉଛେ ହେତେ ଦୂର୍ ଏଖା ଘସ୍ମି। ଆରୁ ଦେଖ, ମାନେ ଥିତେ ବେଲେ କେତେ ହିଂସା ହେତି, କେନ୍ତା କହେତି ମୁଇଁ ଫେର୍ ଭିଡ଼ିଓରେ, ଦେଖନୁ ଇଟା ଖାଲି ମୁଇଁ କରୁଛେଁ, ଇଟା ମୁଇଁ ମୋର୍ କରବାର୍ କବାରେ ଯେ ମୁଇଁ କରତି, ଆରୁ ସେମାନେ ଯେ ଘରେ ଥାଇକରି କିଛିଟା ଗୁଟେ ନାଇଁ କରିଦେବାର୍, ଏନ୍ତା ବୋଲିକରି କହେତି କି ନି କହ? ବାକି ନାଇଁ ଥିଲେ ଆର୍ କାଁ କରିପାରବ, ନିଜେ ତ କରବାକେ ପଡ଼ବା ଏଖା। ଆରୁ ଥିଲେ ବାକି ହିଂସା ହେବାର୍ ପଡ଼ତା, ଲେକିନ୍ ନାଇଁ ଥିଲା ବେଲକେ ତ ନିଜେ ହିଁ ସବୁ କବାର୍ କରିଦଉଛେଁ। ଘର୍ ମାଏଟ୍ ଲିପାରୁ ନେଇକରି, ଚୁନ୍ ଘସାରୁ ନେଇକରି, ସବୁ ଘୁଚା ସରା ତକ୍ ମୁଇଁ ଗୁଟେ ଲୋକ୍ କରିଦେନି। ଆର୍ ଥେଇଥିଲେ କିନି, ମାନେ ଆକ୍ଚୁଆଲି ଥିଲେ ନାଇଁ କେଁ, ଥିଲା ଲୋକକେ ଗୁଟେ ଆଶା ଲାଗ୍ସି, ଗୁଟେ ମାନେ ଇଚ୍ଛା ଲାଗ୍ସି ଯେ ନାଇଁ କି ସେ ଲୋକକେ କବାର୍ କରାତି, ସେ ଲୋକକେ ଟେଙ୍ଗରିତି ଇ ଜିନିଷଟା, ଇ କବାର୍ଟା ସେମାନକେ କରାତି, ଏନ୍ତା ଗୁଟେ ଫିଲ୍ ହେସି ନି। ଆର୍ ଯଦି ନାଇଁ ଥିଲେ ଦେଖ, ଇନ ଏଛନ୍ ନାଇଁ ନା ବେଲକେ ମୋର୍ ଦେହ ଖରାପ୍ ଅଛେ, ଫିର୍ ବି ମୁଇଁ କାମ୍ କରୁଛେଁ। ଯଦି ଇଟା ଥିଲେ କାଁ ବୋଲତି, ଦେଖ ମୋର୍ ଦିହ ଖରାପ୍ ଅଛେ, ଫିର୍ ବି ଘରର୍ କିଛି ଗୁଟେ ନାଇଁ କରିଦେବାର୍, ଭାତ୍ ଦୁରା ବି ରାନ୍ଧି ନାଇଁ ଦେବାର୍, ଇଛନ୍ ପାରଲ ତ ରାନ୍ଧ, ନାଇଁ ପାରଲ ତ ତୁମ୍ ପରି କରି ଶୁଅ, କାହାକେ କହିଯିବ? କହେବାର୍ ଲୋକ୍ ନାଇଁ ନା, ଶୁନବାର୍ ଲୋକ୍ ନାଇଁ ନା। ତାପରେ ଇ କବାର୍ ମାନେ ମୁଇଁ କରୁଛେଁ, ଇ କବାରେ ଟିକେ ହେଲ୍ପ ନାଇଁ କରବାର୍, ଏନ୍ତା କରସନ୍, ହେନ୍ତା କରସନ୍, ଏନ୍ତାଟା, ହେନ୍ତାଟା, ମାନେ ଏତେ ବାଖନିତି ଯେ କହ ନାଇଁ ନା। ବାକି କିଛି ନାଇଁ ବେଲେ କାଁ କରବାର୍, ବାଖନି କରି ଲାଭ୍ କାଣା? ହେ ତ ନାଇଁ ନା ଘରେ ଆର୍ ନି କେଁ? ତ ପାରବାର୍ ଏତ୍କି କାମ୍ କରମି, ନାଇଁ ପାରବାର୍ ଏତ୍କି ନାଇଁ କରେ, ହେନ୍ତା ଭାବୁଛେଁ ବଲ ତ। ଆରୁ ଦେହ ଖରାପ୍ ଥିଲେ ବି ମୁଇଁ କାମ୍ ସାରିଦେମି ବୋଲି ଉମ୍ଡ଼ିଛେଁ, ମତଲବ୍ ସାର୍ମି, ଯେତେକ୍ ମୁଇଁ ସାର୍ମି ବୋଲିକରି ଭାବିଛେଁ, ଏତ୍କି ସାର୍ମି ଏକା ସାର୍ମି। ତ ଇ ସାଇଡ୍ ଇଟା ଘସଲାଟା, ଇ ସାଇଡ୍ ଇଟା ନାଇଁ ଘସଲାଟା, ଘସଲାଟା କେନ୍ତା ଦିଶୁଛେ ଆର୍ ନାଇଁ ଘସଲାଟା କେନ୍ତା ଦିଶୁଛେ। ତ ରନ୍ଧା ଘରେ ଏତ୍କି କାଥି ନେଇକା ମୁଇଁ ଇଟା ପୁରା ଘସି ପକାଲି ନା। ଆରୁ ଚାଲନ୍ ଫେର୍ ବାକିଟାକେ ଷ୍ଟାର୍ଟ କର୍ମା। ଏଟା ଗ୍ୟାସ୍ ନିକେ ବି ଟିକେ ଘସି ଦେଇଛେଁ। ତ ତାପରେ କିନି ମୁଇଁ ଗ୍ୟାସ୍ର ସେ ସାଇଡ୍ର କାଥିକେ ମାନେ ଘସବାର୍ ଷ୍ଟାର୍ଟ କନି। ଆରୁ ଗ୍ୟାସ୍ ପତା ସବୁ ଏବେ ପୁଛାପୁଛି କରମି, ତାପରେ ରନ୍ଧାବଢ଼ା କରମି, ଆରୁ ବଚଲା ଚୁନ୍କେ କିନି ଆଜ୍ ସାରିଦେମି, ଯେନ୍ ଆଡ଼େ ଯେନ୍ ଆଡ଼େ ଯେନ୍ ଆଡ଼େ ଘସି ଘୁସା କରମି ସାରିଦେମି। ତ ବାକି ନାଇଁ ରଖେ ନା। ଆରୁ ଘସି ଘୁସା ସାରଲା ପରେ କିନି ଇନ ମୁଇଁ ସାଙ୍ଗେ ସାଙ୍ଗ ପୁରା ପୁଛିଦେଲି। ଆର୍ ଦେଖ, ଶୁଖଲା ପରେ ଟିକେ ରେତବାକେ ପଡ଼ସି, ଲେକିନ୍ ସାଙ୍ଗେ ସାଙ୍ଗ ଯଦି ଓଲ୍ ଥଉ ଥଉ ପୁଛିଦେବ ବେଲେ ଟାଇମ୍ ନାଇଁ ଲାଗେ। ତ ହେଥିର୍ ଲାଗି କିନି ମୁଇଁ ସାଙ୍ଗେ ସାଙ୍ଗ ପୁଛିଦେଲି, ଡବା ପତରକେ ପୁଛି ପୁଛି କରି ରଖିଦେଲି, କାରଣ ଚୁନ୍ ଗୁଣ୍ଡ ଟିକେ ଟିକେ ଛିଟକି ଥିଲା, ହେଥିର୍ ଲାଗି। ଆର୍ ତାପରେ ମୁଇଁ ଆର୍ ଗୁଟେ ସାଇଡ୍ରେ ଦେଖ୍ମି, ଯଦି ହେବା ବେଲେ ଘସ୍ମି। ଆର୍ ଏବେକା ତ ପହେଲା ଇଟା ଜିନିଷ୍ ପତରକେ ଖୁଟି ମନ୍ତି ଟାଙ୍ଗି ଦେସି। ଇନ ଯେନ୍ ଖୁଟି ମାନେ ମୁଇଁ ପିଟିଛେଁ କିନି, କହେସନ୍ ଯଦି ତମେ କାଥି ଗୁଲାକେ ଖୁଟି ପିଟି ପିଟି ଅବସ୍ଥା କରିଦେଲ ନା ବୋଲିକରି। ତ ସିରମେଟ୍ କାଥି ନାଇଁ ସେ, ମାଏଟ୍ କାଥି ଏ, ଚଲବା ଜାଣା କଲେ ବି। ହେନ୍ତା ବି କେନ ମାଏଟ୍ ଯଦି ଇଟି ଯିବା ବୋଲେ ଫେର୍ ଖଣେ ମାଏଟ୍ ଆନିକରି ଚଟେଇ ଦେବ, ସରଲା ନାଇଁ କେଁ? ତ ଜିନିଷ୍ ପତର୍ ମାନେ କିନି ଲକେ ଖୁଟିରେ ରଖଲେ କାଣା ହଉଛେ? ତଲେ ବି ମୁଇଁ ରଖି ପାରତି, ଲେକିନ୍ ଇନ କିନି ଝଟ୍ ସେ କରି ଦିଶବାର୍, ଫଟ୍ ସେ କରି ଘିଚି କରି କାଣା ଗୁଟେ କରି ପାରବ। ତାପରେ କିନି ଉଜା ବନ୍ଧା କରିଦେସି, ଆରୁ ଡବା ପତର୍ ମାନେ ଇନ ରଖ୍ସି ନା ମୁଇଁ ଏବେ, ମୁଇଁ ଭିତରେ ନି ରଖବାର୍ ନା, ଭିତରେ ତ ଲାଇଟ୍ ବି ନାଇଁ ନା, ଆରୁ ଡବା ମାନେ ଯଦି ଥିଲେ କିନି ମୂଷା ମାନେ କାଟି ଦଉଛେ, ହେଥିର୍ ଲାଗି ମୁଇଁ ବାହାରେ ରଖ୍ସି। ଆରୁ ଯେନିକେ ରାନ୍ଧସି ହେନିକେ ଏକା ସବୁ ଡବା ମାନେ ରଖ୍ସି ବଲ ତ। ଆରୁ ହେନିକେ କିନି ଏନ୍ତା ମୁଇଁ ଭାବୁଛେଁ ଫେର୍ ଗୁଟେ ପଟା ଗୁଟେ କି ଏନ୍ତା ମାର୍ବଲ ଗୁଟେ ଫିଟ୍ କରିଦେମି, ଯେନୁ କି ତଲା ଉପରେ କିନି ଡବା ରଖି ହେବା ଭଲସେ ବୋଲଛେଁ। ଯେନ୍ ଖୁଲା ଜାଗା ନାଇଁ ଅଛେ କେଁ ହେନିକେ। ଆରୁ ଇନ ଚୁନ୍ ଇଟା ବି ଟିକେ ଘସି ଦେସି ଚୁନ୍। ଆରୁ ତାପରେ ଉଜା ବଣ୍ଢା କରିକରି, ସଫା ସୁତରା କରିକରି ରନ୍ଧା ବଢ଼ା କର୍ମି। ତ ବହୁତ ବିଜି ଲାଇଫ୍ ଜିଉଛେଁ ବାକି ସତ୍ କହେବାକେ ଗଲେ। ଆରୁ ଏତ୍କି କାମ୍ କଲା ଭିତରେ ବି କିନି ମତେ କାଏଁ ଯେ ଭୋକ୍ ନାଇଁ ଲାଗବାର୍ ଜାନୁଛ। ମାନେ ଏତ୍କି ଟିକେ ଭାତ୍ ଖଉଛେଁ, ଯେତେ କାମ୍ କରୁଛେଁ କିନି ତାର୍ ଅପେକ୍ଷା ପୁରା ଏତ୍କି ଟିକେ କମ୍ ଖଉଛେଁ। ସାୟଦ୍ ହେଥିର୍ ଲାଗି ଏକା ମୁଇଁ ଶୁଖି ତେଲ୍ ଯାଉଛେଁ। ଆର୍ ବହୁତ ଯଦି ଶୁଖି ଯିମି ନେକା କକଡ଼ା ବଗ୍ ବାଗି ଦିସ୍ମି। ଆର୍ ଆଗେ କେନ୍ତା ଦିଶୁଥିନି ମୁଇଁ, ସେ ବେଲର୍ ଭିଡ଼ିଓ ଦେଖଲେ ମତେ ଘାଏ ଘାଏ ଲାଜ୍ ଲାଗ୍ସି ଯେ ମୁଇଁ ସେତେବେଲେ ବି ଏନ୍ତା ଦିଶୁଥିନି ଆର୍ ଫେର୍ ବି ଭଲ୍ ଦିଶୁଛେଁ ବାଗି ଫିଲ୍ କରୁଥିନି ମା। ହେନ୍ତା ନେସେ ବଲ ତ ଆଜି ଡେଟ୍ରେ ବି ମୁଇଁ ହେତ୍କି ସୁନ୍ଦରୀ ନାଇଁ ଦିସେଁ, ବାକି ତାର୍ ଅପେକ୍ଷା କିନି ଏବେ ଟିକେ ଭଲ୍ ଦିଶସି। ନିଜକେ ନିଜ୍ ବି ମୁଇଁ କେତେ ବାଖନୁଛେଁ ଭାବ। ସେତେବେଲେ କିନି ମୁଇଁ ମାନେ ସୁଖା ପାପଡ଼ ହେଇଯାଇଥିନି। ତ କାଁ କର୍ମି ଆର୍ କହ, ଛୁଆ ପିଲା ହେଲା ଲୋକ୍ ହେନ୍ତା ହି ଦିଶସନ୍। ଯେତେବେଲେ ଛୁଆ ମାନେକେ 3-4 ବର୍ଷ ହେବା କିନି, ତାପରେ ଦେହ ବେଟ୍ ବଜେ କିନି, ହେତେ ବେଲକେ ଦେହ ଆର୍ ଶୁଖବାର୍ ନାଁ ନାଇଁ ନିଏ ରେ ବୁଆ। କାରଣ ଦେଖ, ଆମେ ଯାହା ଖାଏସୁଁ କିନି ଆମର୍ ଦେହରେ କିଛି ନାଇଁ ଲାଗେ, ସେଟା ଛୁଆର୍ ଦେହକେ ଯାଏସି। ଆମେ ସକାଲୁ ସଞ୍ଜ ପତେ ନାଇଁ କେଁ ପୁରା ଘାଟି ହେଇଯାଏସୁଁ ଛୁଆ ପିଲାର୍ ତି, ତାପରେ ରାତି ନାଇଁ କେଁ ଭଲସେ ଶୁଁ ନାଇଁ ନା। ବାକି ଛୁଆ ଯେତେବେଲେ ଟିକେ ବଡ଼୍ ହେଇଯାଏସି, ସେ ଖାଇ ଜାନ୍ସି, ବୁଲି ଜାନ୍ସି, ତ ହେତେବେଲକେ କାଣା କରସୁଁ? ଆମେ ଖାଏସୁଁ, ଆମର୍ ଦେହ ଲାଗ୍ସି, ଶୁଇସୁଁ, ଆମର୍ ଦେହ ଲାଗ୍ସି, ହେ କିନି? ତ ହେଥିର୍ ଲାଗି ସାୟଦ୍ ଦେହ ବେଟ୍ସୁଁ ଏନ୍ତା ଲାଗ୍ଲା। ଇଟା ଟିକେ ବାଗି ନାଇଁ କେଁ ମ୍ୟାଟ୍ କରିଦେଲେ ହେତା ବୋଲଛେଁ ଯେ ସିମେଣ୍ଟରେ ଯେନ୍ ଜୁଡ଼ିଛୁଁ, ହେଟାକେ ନାଇଁ କେଁ ବାଏଲ୍ ମ୍ୟାଟ୍ ଦେଇକରି ଯଦି ମୁଇଁ ଚିକନ୍ କରିଦେମି ବୋଇଲେ ଭଲ୍ ଦିସ୍ବା ବାଗି ଲାଗୁଛେ। ମତେ ଜଣେ କହୁ ବି ଥିଲେ, "ଦିଦି, ସବୁ ବାଟ୍କେ ତ ମ୍ୟାଟ୍ ଲିପଲ, ଚୁନ୍ ଘସଲ, ରାନ୍ଧବାର୍ ଠାନ୍ ଟିକେ କେ ବି ମ୍ୟାଟ୍ ଲିପି କରି ଚୁନ୍ ଘସି ଦିଅ, ହେଟା କାଏଁ ଯେ ବାକି ରହେବା?" ବୋଲୁଥିଲେ। ସାୟଦ୍ ଇଟାକେ କହୁଥିଲେ, ଯେନ୍ ଇଟ୍ ନାଇଁ ଲାଗିଛେ କେଁ, ହେଇଟାକେ କହୁଥିଲେ ସାୟଦ୍, ଏନ୍ତା ଲାଗୁଛେ। ତ ଦେଖମା, ହେଟା ବି କରିଦେମି ଯଦି ଟାଇମ୍ ହେବା ବେଲେ, ଲେକିନ୍ ଇଛନ ଲାଗି ମୋର୍ ପାଖେ ଟାଇମ୍ ନାଇଁ ନା। ଯେତେବେଲେ ମୋର୍ ଏକ୍ଜାମ୍ ସରବା, ତାର୍ ପରେ ଯାଇକରି କଥାବାର୍ତ୍ତା ହେମି, ତାର୍ ଆଗରୁ ମୁଇଁ କଥା ହେଇ ନାଇଁ ପାରେ, ସତ୍ କଥା କହେବାକେ ଗଲେ। ଲେକିନ୍ ମୋର୍ ଗୁଟେ ଅଭ୍ୟାସ୍ ଯେ କିନି ମୁଇଁ ଯେତେ ବି ହଉ ନାଇଁ କେଁ ମୁଇଁ ସଫା କରି କରି ରଖବାର୍ ଲାଗି ଚେଷ୍ଟା କରସି, ଫିର୍ ବି ତାର୍ ପରେ କେନ୍ତା କର ଅବସ୍ଥା ହେଇଯାଏସି ଯେ ମୁଇଁ ବୁଝି ନାଇଁ ପାରେ। ଆର୍ ଲେକିନ୍ ମୋର୍ ଦୁଇଟାକେ କିନି, ଦେବକେ ତ ଛାଡ଼, ବୁଝେଇ କରି କିଛି ଲାଭ୍ ନାଇଁ ନା। ତ ବାକି ମୁଇଁ ଦୁଇଟାକେ କିନି ଯେନ ଜିନିଷ୍ ସେନ ରଖବ ବୋଲିକରି ବହୁତ ବହୁତ ପିଟି ପିଟି ବି ଶିଖାସି। ତାପରେ ଇନ କିନି ମୁଇଁ ରାନ୍ଧବାର୍ ଷ୍ଟାର୍ଟ କରିଦେନି। ବେଲ୍ ବୁଡ଼ି ଯାଇଥିଲା ନା, ଖୁରି ଗିନା ପତର୍ ମଜା ଘସା କଲି। ମୁହୁଁ ନାଇଁ ଧୁଇବାର୍ ତାଲେ ବୋଲ ତ ଚିକେନ୍ ଟିକେ ରାନ୍ଧମି। ତ ଇ ମାନେ କେନ୍ତା କରୁଛନ୍ କହ? ଚିକେନ୍ ଟିକେ ନାଇଁ ହେବା କି ଅଣ୍ଡା ଟିକେ ନାଇଁ ହେବା ବୋଲେ ସବୁଦିନର୍ ଗୁଟେ ନାଖଡ଼ା କରୁଛନ୍। ତ ମୁଇଁ କହେଲି ଯେ ଆଜି ନାଇଁ ରାନ୍ଧୁ ନା ଧନ, ଆରୁ ବିହା ଘରୁ ଫିରୁ ଆର୍ ତାପରେ ରାନ୍ଧମା, ସବକର୍ ଲାଗି ରାନ୍ଧମା ନା ହେତେ ବେଲକିଆ ବୋଲି ଯେ କିନି ଆୟୁ କହେଲା ଯେ ନାଇଁ, ଆମେ ନାଇଁ, ମାନେ ଏକୁସ୍ କଟେ ସେ କାନ୍ଦି ବସବା ରେ ବୁଆ, ମିଡ଼ି ମିଡ଼ି କରବା। ଆରୁ ତାପରେ ଯା ହେନ୍ତା ଲାନି ଯାବେନି, ପଇସା ନାଇଁ ଥିଲା, ଫୋନ୍ ପେ କରିଦେନି। ଆର୍ ତାପରେ ସେ ଚିକେନ୍ ଆନିକରି ଆସଲା। ଇନ ନୁନ୍ ମସଲା ସବୁ ଦେଇକରି କିନି ପାତଲଘଣ୍ଟା ଦେଇକରି କଷିଦେମି ଆରୁ ଚିକେନ୍କେ ଦେଇଦେମି। ଭାତ୍ ଥିଲା ନା ସକାଲଟା, ତ ଇଛନ୍ ମତେ ଭାତ୍ ରାନ୍ଧବାର୍ ଲାଗି ଆବଶ୍ୟକ ନାଇଁ ପଡ଼ଲା। ତ ସକାଲେ ରାନ୍ଧି ଦେଇଥିନି ଭାତ୍ ଆରୁ ଦୁଇଟା ଯାକ ନି ଖାଏଲେ, ତ କାଁ କରବ ଆର୍ କହ? ତାପରେ କିନି ଇନେ ଚିକେନ୍ ଇଟା ଆଜ୍ କଲଜା ଟିକେ ବି ଦେଇଛନ୍। ମୁଇଁ ନାଇଁ କହିଥାଇ କଲଜା ଦେବାର୍ ଲାଗି, ବାକି ଦେଇଛନ୍ ଫେର୍ ବି। ମତେ ବହୁତ ପସନ୍ଦ ଆକ୍ଚୁଆଲି କଲଜା, ମୁଇଁ ବହୁତ ଦିନ ହେଲା ନି ଆନିଥାଇ। ତାପରେ ଚିକେନ୍ ଲାଗଲା ମତେ କମ୍ ହେଇଯିବା ବାଗି, କାଲକେ ଟିକେ ଖାଇବେ ଗା ଏନ୍ତା ଭାବନି ବଲ ତ। ତାପରେ ଆଲୁ ଦୁଇଟା ମିଶେଇ ପକାନି, ଆଲୁ ଦୁଇଟା, ହଁ, ଦୁଇଟା ମିଶେଇଥିନି। ଆରୁ ତ ଗୁଟେକେ ଚାର୍ ଫାଲ୍ କରିଥିନି, ଗୁଟେକେ ଦୁଇ ଫାଲ୍ କରିଥିନି। ତ ମୁଇଁ ଆଗରୁ ଭାଜି ନେଇଥିଲି ବେଲକେ କିନି ସାଇଡ୍ କରିଦେନି ମସଲାକେ, ଆର୍ ତାପରେ କିନି ଭାଜିନି, ଆରୁ ମସଲାକେ କାଢ଼ିଦେନି, ଆରୁ ତାପରେ ଇ ଆଲୁକେ କାଢ଼ି ଦେଇକରି ଫେର୍ ମସଲାକେ ଫେର୍ ବସେଇଦେମି। ଆର୍ ସେ ଟାଇମ୍ରେ କିନି ଚିକେନ୍କେ ବି ମୁଇଁ ଧୁଇ ଆନିଥିନି ନା, ଆରୁ ଚୁଆଁ ଶାଲ୍କେ ନେଇକରି ଧୁଇ ଆନିଥିନି ବଲ ତ ଚିକେନ୍କେ। ଏନ୍ତା ବେଲେ ଦେଖବାରେ କିନି ଟିକେ ଇଟା ଲାଗ୍ସି କିନି, ଯଦି ଗୁଟେ ଆଗେ ତ ଆମେ ନାଇଁ ଧୁଥିଲୁ ବଲ ତ, ହେନ୍ତା ନେସି ଯେ ଆମେ ଧୁଇ କରି ଆଗରୁ ସଫା ସୁତରା ଥିନି, ହେନ୍ତା ନେସି। କିଛିଟା ଚେଞ୍ଜ କିନି ମୁଇଁ ୟୁଟ୍ୟୁବରେ ଆସ୍ଲା ପରେ ବି ହେଇଛେ। ଆର୍ ଆପଣମାନେ ଯେନ୍ କମେଣ୍ଟ କରସନ୍ କିନି, ତ ସେ ଜିନିଷଟା ଲାଗି ଏଖା କିନି ମୁଇଁ ଟିକେ ଟିକେ କରି ସୁଧରୁଛେ। ଆର୍ ସେ ସୁଧରିବାରଟା ଜିନିଷଟା ବି କିନି ମତେ ଭଲ୍ ଲାଗୁଛେ। ଆର୍ ତାପରେ ମୁଇଁ ମୁହୁଁ ବି ଧୁଇ ପକେଇଥିଲି, ଦେଖୁଛ କିନି, ଲିପଷ୍ଟିକ୍ ପାଉଡର ଘଷି କରି କେନ୍ତା ମୁହୁଁ ମଲକଉଛେ ଯେ ମୋର୍ କଥା ତ ଅଲଗା ପ୍ରକାର ହେଇଥିସି। ମାନେ ଯେତେ ପ୍ରୋବ୍ଲେମ୍ ଥାଉ, ମୁହୁଁରେ ଗୁଟେ ସ୍ମାଇଲ୍ ଥିସି। ଆର୍ ଯେତେ ଯେନ୍ ଲୋକଟା କିନି ଜରୁରତ୍ରୁ ଅଧିକା ହସୁଛେ ଆର୍ ଜରୁରତ୍ରୁ ଅଧିକା ଖୁସ୍ ରହେବାର୍ ଚେଷ୍ଟା କରୁଛେ, ଯଦି ସବକର୍ ସାଙ୍ଗେ ମିଶବାର୍ ଲାଗି ଚେଷ୍ଟା କରୁଛେ, ଦୁନିଆରେ କିନି ସେ ମଣିଷଟା ହିଁ ମନ୍ ଭିତରୁ ବହୁତ ଦୁଖୀ ଥିସି ଆର୍ ସେ ନିଜର୍ ପ୍ରୋବ୍ଲେମ୍ କାର୍ ସାଙ୍ଗେ ସେୟାର କରି ନାଇଁ ପାରୁଥାଏ। ତ ସେ ମଣିଷଟା ହିଁ ସବୁବେଲେ ହସୁଥିସି, ଜାନିଛ। ଆରୁ ସେ ଜିନିଷଟା ମୁଇଁ ନିଜେ ଅନୁଭବ କରସି ଆର୍ ନିଜର୍ ମନର କଥା ନିଜେ କହେସି। ତ ଖାଁସି ମତେ ବହୁତ ଜୋର୍ ହଉଛେ, ଖାଁସିର ଟାବଲେଟ୍ ଖାଉଛେଁ ବି ନାଇଁ ଛାଡୁଛେ, କାଁ କରମି ଆର୍ କହ? ସିରପ୍ ଖାଇଲେ ଯେ ଛାଡ଼ବା କି କେନ୍ତା ଯେ। ତାପରେ ବେଡ୍‌କେ ଟିକେ ଫାପଡ଼ି ଦେଲି, ବସି ପଡ଼ନି ଭୁଜା ମିକ୍ସଚର୍ ଦୁରା ଖାଇବାର୍ ଲାଗି। ଆରୁ କାଁ କରବ, ଖାଇବାରେ ତ ଏକ୍ସପର୍ଟ ମୁଇଁ, ଖାଇବାର୍ ଛଡ଼ା ଆର୍ କିଛି ବି ମତେ ନାଇଁ ଦିଶେ। ଆରୁ ମୁଇଁ କିନି ଖାଲି ବସ୍ ବନାତି ଖାଏତି, ମତେ କିନି ଇ ସବୁ ସପନ ଆସୁଥିସି, ଜାନିଛ କିନି? ମୁଇଁ ଯେତେ ନୂଆ ନୂଆ ଭେରାଇଟି ହେତା ବନେଇ ପକାତି, ଏନ୍ତା ଲାଗ୍ସି। ଲେକିନ୍ କାଁ କରବ, ସବୁ ଜିନିଷ୍ ନାଇଁ ମିଲେ। କେବେ ଦହି ମିଲଲା ଗୁରସ୍ ନାଇଁ, ଗୁରସ୍ ମିଲଲା ଦହି ନାଇଁ, ସବୁ ଦୁଇଟା ଯଦି ମିଲବା ବେଲେ ସେ ଜିନିଷଟା ନାଇଁ ମିଲେ, ହେନ୍ତା ହେନ୍ତା ହେଇଯାଏସି ମୋର୍ ସାଙ୍ଗେ କାଣ୍ଡ। ଚିକେନଟା କଷି ହେଇ ସାରିଥିଲା ନା, ତ ମୁଇଁ ସେଥି ପାଏନ୍ ରଚି ବାଗି ଦେଇ ଦେଇଛେଁ। ବେଶୀ ପାଏନ୍ ନାଇଁ କରେଁ, ଏତ୍କି ହିଁ ପାଏନ୍ କରମି। ତାପରେ ଇନ ମସଲା ପାଉଡର ସାଙ୍ଗେ ଧନିଆ ପତର୍ ଟିକେ ଦେଇକରି କିନି ମୁଇଁ ମୋର୍ ରନ୍ଧା ବଢ଼ା ଦି ଏଣ୍ଡ କରିଦେନି। ତାର୍ ପରେ କିନି ମୁଇଁ ଚୁନ୍ ଘାସ୍ମି, ଜାନିଛ କିନି? ରାଏତ୍ ହେଇଯାଇଥିଲା ନା, ବାକି ମୁଇଁ ଉମ୍ଡ଼ିଛେଁ, ମତଲବ୍ ଆଏଜ୍ ସାର୍ମି, ମତଲବ୍ ସାର୍ମି, ଚୁନ୍ ଘସା ଆଏଜ୍ ସାର୍ମି। ଆର୍ ଆସ୍ଲା ପରେ ସେମାନେ କରବେ ତ କରବେ, ଆର୍ ନାଇଁ ହେଲେ କିନି ପଡ଼ିଥଉ ରେ ବୁଆ, ମୁଇଁ ଆର୍ ନି ପାରା ନା କରି। ହେତ୍କି ମୁଇଁ ହଲିଆ ବାଗି ନି ଖଟି ପାରେ। ମୁଇଁ ବହ ଖଟି ଆସିଛେଁ କି ହଲିଆ ଖଟି ଆସିଛେଁ, ମୁଇଁ ନିଜେ ସୋର୍ ନାଇଁ ପାଏବାର୍ ତାଲି ଇଛନ୍ ତକ୍। ହେନ୍ତା କରି କିଏ କବାର୍ କରାସି କହନୁ? ଯେନ୍ ଜୁତା ଥି ଦଲ୍ଲା ବାଗି ଦଲି ହଉଛେ ମୁଇଁ ଯେ ନାଇଁ କହ ରେ ବୁଆ, ଆର୍ ମୁଇଁ ନି କରିପାରେ ନା। ତ ଯାହା ବଚଲାଟାକେ ଟିକେ ଘସି ଦେସି ବେନି। ଇ ସାଇଡ୍‌ର କାଥିରେ କିନି ଜିନିଷ୍ ପତର୍ କିଛି ବି ନାଇଁ ନା, ହେଥିର୍ ଲାଗି କିନି ମୁଇଁ ଇ ସାଇଡ୍‌ର କାଥିକେ ହିଁ ଘସିସି ବେନି, କାରଣ ଚପଲ ରଖା ଷ୍ଟାଣ୍ଡ ଗୁଟେ ଅଛେ ଖାଲି, ହେଟାକେ ଖସରାବାର୍ ପଡ଼ବା। ତ ଗୁଟେ କାଥି ଜଲ୍ଦି ଜଲ୍ଦି ସରିଯିବା। ଘୁଚା ସରା କରି କରିକିନା ଘସବାଟା ନେଇକେ ନାଇଁ ପୁଷା ହେ। ଯାହା ହଉ ବି ନେଇ କେଁ, ଇ ଘୁଚା ଘୁଚି କରିକିନା ଘସା ଘୁସି ନାଇଁ କେଁ, ଇଟା ମତେ ନାଇଁ ହୁଏ, ଭଲ୍ ନାଇଁ ଲାଗେ, ଜାନିଛ? ସରେ ହିଁ ନାଇଁ, ଯେତେ ଟାଇମ୍ ନେସି ଯେ କହ ନାଇଁ ନା। ତାପରେ କିନି ଇଟା ପହେଲା ଥର ଘସିଥିନି ଯେ କିନି ଟିକେ ମାଟିଆ ମାଟିଆ ଦିଶିଥିଲା, ଲେକିନ୍ ଆର୍ ଛଡ଼ା ଛଡ଼ା ବି, ମାନେ ମଝି ମଝି କଣା କଣା ଟାଇପ୍‌ର ଏନ୍ତା ଅଛେ ବାଗିର୍ ଦିଶିଥିଲା। ଲେକିନ୍ ଇଥର ଯେନ୍ ଘସି ଆନୁଛେଁ ନାଇଁ କେଁ, ପୁରା ପରଫେକ୍ଟ ବନତେଲ୍ ଆସୁଛେ। କାରଣ ଗୁଟେ ଥରେ କିନି କିଛି ବି ଭଲ୍ ନାଇଁ ଦିଶେ, ସେଟାକେ ଆର୍ ଥରେ ସଜାବାକେ ପଡ଼ସି। ଆର୍ ଦେଖ, ହେ ଯେନ୍ আগর ଘସଲାଟା କେନ୍ତା ଦିଶଛେ ଆର୍ ଏବର୍ ଘସଲାଟା କେନ୍ତା ଦିଶଛେ ଦେଖ। ତାପରେ କିନି ଇନ ମୁଇଁ ଇଟା ବସନି ଆର୍ କିନି ଇଟାକେ ତଲେ ବସି ଯାଇଥିଲା କିନି, ତ ଫେର୍ ଇଟାକେ ହିଟାନି ଆରୁ ପୁରା ତଲେ ବସି ଯାଉଥିଲା। ଆୟୁକେ କହିନି ପାଏନ୍ ଟିକେ ଦେ ବୋଲି ଯେ ସେ ପାଏନ୍ ଧରି କରି କିନି ମୁଡ଼ା ବସିଥିଲା ଯେ ଠିଆ ହେଇଥିଲା। ତ ତାରପରେ କିନି ସେଟାକେ ଯାହା ତୁଇ ରଖିଦେ ଆର୍ ଯା ବେନି, ଆର୍ ମୁଇଁ ପାଏନ୍ ଦେଇ ଦେଇ କରି ଇଟାକେ ହିଟାନି ବୋଲେ ତ, ଆର୍ ନଖେ କୁତମି କୁତମି ହିଟାନି, ସେ କାଁ କାଁତି ହିଟାନି, ଫେର୍ ବି ନାଇଁ ହିଟୁଥିଲା। ତାପରେ ଯାଇକରି ପୁରା ମାନେ କାଣା କହେମି, ହଇରାଣ କରିଦେଲା ଜିନିଷ। ତଲେ ବସି ଯାଉଛେ, ଯେତେ ଗୁଲବ ନିକେ ହେତେ ବସି ଯାଉଛେ। ତ ଟିକେ ବାକି ଅଛେ, ସାରି ଦେସି ନା ବୋଲିକରି ନେକେ ପୁରା ଛିଟକି ଗଲା ଯେ କିନି ପୁରା ମାନେ ମୋର୍ ଗୋଡ଼, ମୁହୁଁ, ଡ୍ରେସ୍ ବି ଚେଞ୍ଜ କରବାକେ ପଡ଼ବା ମତେ, ପୁରା ଅବସ୍ଥା ହେଇଗଲା। ତ ହେଥିର୍ ଲାଗି ଆରୁ ତାପରେ ଇଟା ଫେର୍ ଟିକେ ପାଏନ୍ ମାଙ୍ଗଲି ଆର୍ ଇଟାକେ ଫେର୍ ଘଷିଦେଲି। ଏତ୍କି ଏଖା ଘସ୍ମି, ଇଟା ଛଡ଼ା ଆର୍ କେନ୍ ଆଡ଼େ ନାଇଁ ଘସନା। ହେ ବାଟ ଦୁଆର୍ ବାଟେ ବଚଲାଟାକେ ଘସି ଦେଇଥିମି, ଯେନ୍ ସାଇଡ୍‌ରେ ଲାଲ୍ ଅଛି କିନି, ହେ ସାଇଡ୍‌ରେ ଆର୍ ଗୁଟେ ବୁଲି ଦେବାର୍ ପଡ଼ବା କିନି, ହେଥିର୍ ଲାଗି। ତ ଲାଲ୍ ମ୍ୟାଟ୍ ଅଛି ଯେ। ସରିଗଲା, ମାନେ ଚୁନ୍ ସରିଗଲା ବୋ। କବାର୍ କାଇଁ ସରିଛେ, ନାଇଁ ସରେ ହେଟା। ଦେବ ଆସ୍ଲା ପରେ ଘସ୍ବେ ନା, ମୁଇଁ ଆର୍ ନାଇଁ ପାରେନା ଘସି। ତ ଦେଖ, ଇଟା ଘସ୍ଲାରେ କେତେ ହ୍ୱାଇଟ୍ ଦିଶୁଛେ। ଆରୁ ଇଟା ମଝିରେ ନାଇଁ ଘସ୍ବାର୍, ଇଟା ଯେନ୍ଟା କି ପୁରା ମାନେ ଖରାପ୍ ଦିଶୁଛେ। ତାପରେ ଫେର୍ ଇଟା ଟିକେ ତରା ପାକି ଜାନି କେବକେ ଆସ୍ବେ ଯେ। ତ ଇଟା ଟିକେ ବାକି ଘସି ଦେଇଛେଁ, ମାନେ ଗୁଟେ କାଥି କିନି ପୁରା ଇ ମୁଡ଼ସା ନୁ ସେ ମୁଡ଼ସା ତ ଘସି ଦେଇଛେଁ, ବାକି ମଝିରେ କିନି ଇ ଖୁରିନା ଷ୍ଟାଣ୍ଡ ଆର୍ କବାଟ୍ ଇଟା ନାଇଁ, ଇଟା ଟିକେ ଜଷ୍ଟ ଖାଲି ରହିଯାଇଛେ, କାରଣ ଚୁନ୍ ନାଇଁ ପୁରଲା ହେଥିର୍ ଲାଗି। ଆରୁ ପୁରା ସରିଗଲା। ତ ଗୁଟେ ପ୍ୟାକେଟ୍ ଆନଲେ କିନି ପରଚି ସାରାକେ ଭଲ୍ ହେଇଯିବା ନା, 10 କେଜିଆଟା ଗୁଟେ ଆନଲେ। ତ ବାଃ, କାଁ ହେଲା ଗୁଗୋଛେ ରେ ସାକ୍ଷୀ? ଭାତୁ ଖାଇବା ନା ଆମର ଟୁକିର? ନାଇଁ ଖାଇଛନ୍। ଚିକେନ୍ ରାନ୍ଧିଛେଁ ମୁଇଁ। ଦେ, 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 ଚିକେନ୍ ଦେ, ଚିକେନ୍ ଦେ। ସାକ୍ଷୀ କେନ୍ ଆଁ ଆଁ କରୁଛେ ରେ ଦେଖ। ଚିକେନ୍ ଦେ। ଅଂଶିକାର ଭାଗର ଚିକେନ୍ ଦିଅ ବୋଲଛି। ଆମା, ଚିକେନ୍ ଦେ। ଯେନ୍ ଦିନ କିନି ଏନ୍ତା ଚୁନ୍ ଘଷା ଘୁଷି କାମ୍ କରମି ବେଲେ କିନି, ଆରୁ କିଛି ବି କାମ୍ କରି ନାଇଁ ହୁଏ। ମୁଇଁ କପଡ଼ା ଟିକେ ବି ଘିଚି ନାଇଁ ପାରବାର୍ ତାଲି, ଯାଏସିଁ ଘିଚି ଦେମି। ଆରୁ ସବୁ ଇଆଡ଼େ ସିଆଡ଼େ ହେଇକରି ପଡ଼ିଛେ। ଆୟୁକେ ଡାକ୍ ଦେ, ଦୁଇ ଲୋକେ ଗୁଟେ ଥାଲି ଥି ଦେମି, ଶାଗ ଅଲଗେ ଅଲଗେ ଦେମି ଯା। ମା। ବାକି ଘର୍ ବାକି ଭଲ୍ ଦିଶଛେ, ଏତେ ପରିଶ୍ରମ ବି ତ କରିଛେଁ ନି କେଁ? ଘର୍ ଚକରରେ କେତେ ପରିଶ୍ରମ କରିଛେଁ ମୁଇଁ। ତ ଆରୁ 2-3 ଦିନର କାମ୍ ବାକି ରହେଲା, ବାକି ଆମକେ ବିହାଘର୍ ଗୁଟେ ଯିବାର୍ ଅଛେ। ତ କେନ୍ତା କରମି ଯେ, ବିହାଘର୍ ଗଲେ ଫେର୍ 2-3 ଦିନ ଲାଗ୍ବା ବୋଲଛନ୍ ବୁଆ। ଦେହରେ କିନି ଏତ୍କି ଟିକେ ତାକତ୍ ନାଇଁ ନା ଯେ ମୁଇଁ କାଣା ଟିକେ କାମ୍ କରସି ବୋଲିକରି, ଜାନିଛ। ଫିର୍ ବି କିନି ଚାଲ୍ ରେ ଜାଙ୍ଗଲ ଚାଲ୍ ବୋଲିକରି କିନି ଫିର୍ ବି ସାରି ଦଉଛେଁ ଆରୁ। କରିଥିଲେ ବାତ। ବହୁତ୍ ଥକା ଲାଗୁଛେ ଆରୁ।